ବେଲେ ଆଜକାଲର ମାଇକିନା ମନକେ ପୁରା ବିଶ୍ୱାସ ନାଇଁ ହୋ, ମକେ ଟିକେ ଡାଉଟ ଲାଗୁଛେ। ସଲାକାର ସଙ୍ଗେ ହଲ ହଲି, ହଲି ହଲି ନାଇଁ ଯିବାର ତ। ହଇ ରେ। କାଣା ଗୋ? ଯାଉଛୁ ଯେ କାର କାର ସଙ୍ଗେ ଟୁକୁର ଫୁସୁର ନାଇଁ ହେବାର ତ? ଏ ମା, ଇଟା କେନ୍ କଥା କହୁଛ ଗୋ, ଇ ବୁଢ଼ୀ ଲୋକକେ ଫୁନି ଯେ? ବେ, କିଏ ବୁଢ଼ୀ ବେ? ମୁଇଁ ତ ଗୋ ବୁଢ଼ୀ ହେଲି ନା। ବେ ଶଲା, ମକେ ଯେ ଦେଖଲେ ବୁଢ଼ା ବଲବା। ତୁଇ ତ ଶଲା ନଗଦ ଚୁଲା ନୁ ଏବେ କାଢ଼ା ହେଇଛେ, ମିଠା ବାର ଲାଗୁଛୁ। ବୁଢ଼ା ଲୋକକେ ବିହା ହେଲେ ତ ଗୋ ବୁଢ଼ୀ ନା। ହେନ୍ତା ନି ହେ ରେ ମୋର୍ ଧନ। ତୁଇ ତ ପୁରା କ୍ଷୀରମନ ମିଠା ବାଗିର ପୁରା ଥିପି ପଡୁଛୁ। ଆରେ ମକେ ଦେଖୁଛୁ କି ନି? ଚା ଖଦା ବାଗିର ହେଇଗଲି ନା ଯେ। ତୋକେ କିଏ ଯଦି ଦେଖି କରି ନଜର କରିଦେବା ବେଲେ ନାଇଁ କେଁ, ବେକେ ଫାଁସି ଲଗେଇ ହେବାଟା ସତ୍ ଏ ନା। ଆଜକାଲିର ମାଏଝିକେ କେଁ ବିଶ୍ୱାସ ବୁଆ? ଡାଉଟ ଲାଗ୍ସି। ଚାର୍ ପିଲାର ମା ଭାଗୁଛନ୍ ଜୁଆନ ପିଲା ସଙ୍ଗେ। ଏ ମା, ମୁଇଁ ହେନ୍ତା ନାଇଁ ଗୋ, ତମେ ରଜା ଘରତି ଚାକରି କରୁଛ, ହଁ। ପଇସା ଆନି ଦେଲେ ଖେବି ବଲି କରି ଗୋ, ହେଥିର୍ ଲାଗି ତମର୍ ଲାଗି ମୁଇଁ ରୋଟି ଯାଇଛେଁ। ଯେ ଶୁନ ତ ଗୋ, ରଜା ଘରତି ଚାକରି କରେ କି ଯାହା ବି କରେ, ଇବାଟକେ ମୋର୍ ପେଟ୍ ଯେ ନିକେ ଶଲା କୁଡ଼କୁଡ଼ି କୁଡ଼କୁଡ଼ି ଯାଉଛେ। କାଏଁ କାଏଁଟା ଟିକେ ଅଛେ ବେଲେ। ଏ ମା, ମୁଇଁ ତମର୍ ଲାଗି ଶକୁଆ ଭାଜି ଦିଛେଁ ଗୋ। ହେଁ? ମୋର୍ ଲାଗି ଭାଜିଛ ଶକୁଆ? ଆନ୍ ଶଲାକେ ଝାଡ଼ମା, ମୁଇଁ ତ ଏନା ଦୁନିଆର ଭକୁଆ। ଛେଲେ ନିକେ, ମୁଇଁ ଦୁନିଆର ଭକୁଆ ବେଲାକେ ତୁଇ ସତ୍ କରୁଛୁ କେଁ ରେ? ଆନ୍ ବାସି ଆନ୍ ଝାଡ଼ମି, ଖଟ୍ ପାରି ଦେ କଲେ କଲେ ଶୁଇମି। ଏ ମା, ଡ୍ୟୁଟି ସେ କେନ୍ ଯିବା ଗୋ? ହାଁ? ତମେ ଖଟ୍ ପାରି ତ ଶୋଇବ ବେଲେ ଡ୍ୟୁଟି ସେ କେନ୍ ଯିବା? ଖାଲି ସବୁବେଲେ ଯେନ୍ ଡ୍ୟୁଟିର କଥା ପକାସ, ଖଟ୍ ପିଣାର କଥା ପକାଲେ ଖାଲି ଡ୍ୟୁଟି, ଡ୍ୟୁଟି ହଉଛ ଯେ ରେ। କେବେ ତ ମନୁଷ ବଲି ମାନତୁ। ବସ୍, ବସ୍, ଯା ଯାଟା ରଖିଛୁ ଆନ୍ ଝାଡ଼ମା ତା। ଏ ମା, ଇ ବୁଢ଼ା କେନ୍ଟା କେଇ କରି ଆଇଛେ ଯେ ବୁଆ ପାଡ଼ି ଦେଲା ଯେ ଗଏନ ପିଟି ପିଟି ଆନୁଛେ। କାଏଁଟା ଖାଇଛୁ ବୋଲଛୁ? ହଏ ଗୋ। ସକାଲ ନୁ ଶଲା ନିରାଧାର। ଏବେ ଯେନ୍ଟା ଟିକେ ଦେଲୁ ଯେ ହେତି ଏକା ହେଇଥିବା ନା। ଆର୍ ଗୁଟେ କଥା କହେମି। କାଣା ଗୋ? ମୋର୍ ଯେନ୍ ଗ୍ୟାସ ନାଇଁ ଯାଏସି କେ, ହଏ। ହେତି ପରେ ପରଫ୍ୟୁମ ବନସି ବୋ। ଆର୍ ମୋର୍ଟା ଗନ୍ଧବା, ହେଟା ବାସ୍ନା ଏ ରେ ବେଡ଼ି। ଯେ ଶୁନ୍ ତ ଗୋ। କାଣା ଗୋ? ସବୁ ତ ସଇଲା। ହଏ। ଯେ ଇ ତମର୍ ଟୁକିଲ୍ ଲୋକ୍ ମାନକେ ପାର୍ବତୀ ଯୋଜନା ଦଉଛେ, ନାଇଁ, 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 ସୁଭଦ୍ରା ଯୋଜନା ଦଉଛେ କାଁ ଯେ? ହଏ ଗୋ, ମେସେଜ ତ ଆସଲା ଅଛେ। ହେଁ? ମେସେଜ ବି ଆସଲା ଅଛେ ଗୋ। ଏ ବୁଆ, ତୋର୍ ନାକେ ମେସେଜ ବି ଆସୁଛେ। ବେଲେ ଡାଉଟ ଏଇଟା, କାର୍ ସଙ୍ଗେ ତୁଇ ତାରେ ନାରେ ନି ହେବାର୍ ତ? ଏ ମା, ଏଇଟା କାଣା କହୁଛ ଯେ ମୁଇଁ ଖଣେକ ବି ନାଇଁ ଜାନବାର୍ ଗୋ। ହଏ ରେ, ମେସେଜ ଆସୁଛେ ବୋଲଛୁ ଯେ, ତୋର୍ ଯଦି ସେ ମେସେଜ ଆସୁଛେ। ହେଟା ସୁଭଦ୍ରା ଯୋଜନାର ମେସେଜ ଆସିଛେ। ହଁ, ହେନ୍ତା କହେବୁ, ମୁଇଁ ଯେ ଅଲଗା ଭାବୁଥିଲି ନା। ଯେ ସୁଭଦ୍ରା ଯୋଜନା 5000 ପଡ଼ିଛେ ତ? ହଏ ଗୋ। ପକ୍କା ଦେଖିଛୁ, ପଡ଼ିଛେ ତ? ପଡ଼ଲା ବେଲେ ଟଙ୍କା 200 ଦେତୁ କେଁ ବୋଲଥିଲି। ଏ ମା, କେଁ କରବ ଯେ? କେଁ କରବ ବୋଲସୁ, ଆମର ମନୁଷ ମାନଙ୍କର କାମ ବେଲେ ବୁଲଲେ ଟିକେ ଢୋକେ ନାଇଁ ମାରଲେ ମନ ଚଲୁଛେ କେଁ? କହିଲା? ଢୋକେ ମାରବା କଥା କହୁଥିଲି। ଏ ମା, ହେ ରଜା ଘରକେ ଯଉଛ ଯେ ହେ ଟଙ୍କା ଆନି କରି ମକେ ଧରେଇ ଦଉଛ କେ? ତମର କିରା ହେଲା, ପେଟେ ତ କୁଚି ହଉଛ। 200 ଟଙ୍କା ଦେବି। ଆମକେ ଇଟା ମିଲିଛେ ଯେ ଆମେ ସମ୍ବଲପୁରୀ ଶାଢ଼ୀ କିଣମୁ ବୋଲୁଛୁଁ। ଦେଖୁଛ, ଆଜିର୍ ଗୋଟେ, ଆଜିର୍ ଗୋଟେ ଆମେ ପିନ୍ଧିଛୁଁ ଯେ ଲୋକମାନେ କେ କେ କରି। କହି ପକଉଛନ୍। ହେ ତାର୍ ମେଜିଗା ରଜା ଘତି ଚାକିରି କରୁଛେ, ଆର୍ କେନ୍ତା ବ୍ଲାଉଜ, କେନ୍ତା ଶାଢ଼ୀ ପିନ୍ଧୁଛେ ବୋଲୁଛନ୍ ଯେ ଆମକେ କେନ୍ତା ଲାଗବା ଗୋ? ହାୟ ହୋ ମହାପ୍ରଭୁ, ଇଟା ମେହେଜି ହେ କି ପିଆଜି ହେ ହୋ? ଶଲା ମୁନୁଷକେ କେନେ କିରା ହାଲତେ ବଲସି କେଁ? ଶଲା ତୋକେ ବଡ଼ ରୋଗ ହୋ, ଠୁଟନା ରୋଗ ହୋ, ମୋକେ ଶଲା ରୋଗ ହେଇଛେ ବଲସି। ଶଲା ବୁଢ଼ା ହେଇଗଲା ବି ଦେଖୁଛୁ କିନି, ନଟ ବୋଲୁଟ କେନ୍ତା ପୁରା ଟାଇଟ ଅଛେ ଯେ। ଯେନ୍ ଆଡ଼େ ହଲାଲେ ବି କିଛି ନାଇଁ, ଆବାଜ ଖନେ ବି ନାଇଁ ଆସବାର, ଦେଖୁଛୁ କିନି। ଶଲା ମୋକେ ନାଇଁ ହେବା କଥା କହେସି। ହୟ ରେ ମେହେଜି, ନାଇଁ ଦିଏ ବେଲେ ତ ସରିଗଲା। 200 ଟଙ୍କା ଓଟ ଲାଗି କେତେ କଥା କହେସି। ଏ ମା, ଆର୍ ଛାଡ଼ି ଦେବି। ଯେନ୍ ଯଦି ମେଜି ମଦୁଆ ମନୁଷ କରିଛେ, ହଁ। ତାର୍ ସିରି ଆର୍ ନାଇଁ ଥେନା ଗୋ। ଇ ମେହେଜି ଗୋଟେ କାକା ମଦୁଆ ମନୁଷ କରିଛେ ଆର୍ ଦୁନିଆ ନେ ଆମର ମଦୁଆ ଗ୍ୟାଙ୍ଗ ନାଇଁ ଅନ୍ନା ନାଇଁ କେଁ? ହେନ୍ତା ବେଲେ ତୁଇ ମକେ ମନୁଷ ନାଇଁ ବଲୁ ବଲ। ଏ ମା, ଯେତେବେଲେ ତମର ଲାଗି ଆସିଛେଁ ବେଲେ ତମର ମନୁଷ ନା ଗୋ। ହଏ, ହେନ୍ତା ବେଲେ ଦେ, ଖିଚି କରି ଦେ, ଚାପି ଦେ, ଖିଚି କରି ଦେ, ଚାପି ଦେ। ଚାପି କରି ଦେ, ଖିଚି ଦେ। କାଣା ଦେମି ଗୋ? ପଇସାର କଥା କହୁଛେ, ଖିଚି କରି ଦେ, ଚାପି ଦେ ବୋଲୁଛେ। ତମେ ହେନ୍ତା ନାଇଁ ହୁଅ ଗୋ। ଏ? ତମେ ହେନ୍ତା ନାଇଁ ହୁଅ। ତମେ ମୋର ଗୋଟେ ବୋଲି ମନୁଷ ଅଛ ଗୋ। ଏ? ତମେ କେନ ମଦ ପିଇବ, ଆରେ ଆକ୍ସିଡେଣ୍ଟ ହେବ, କି ଲିଭର ଖରାପ ହେଲେ, କିଡନୀ ଖରାପ ହେଲେ, ମୁଇଁ କେନ୍ତିର୍ ପଇସା ଆନବି ଆର୍ ତମକେ ଯତ୍ନାବି ଗୋ? ଇ ବୁଢ଼ା ବୟସେ ବି ମୁଇଁ, ତମର ଇ ବୁଢ଼ା ବୟସେ ଗୋଟେ ମୁଇଁ ମିଲିଛେଁ ବୋଲି କରି ବଡ଼ କଥା ଗୋ। ସତ୍ କଥା କହେଲୁ, ବୁଢ଼ା ବୟସେ ମିଲିଛୁ ବୋଲି ବଡ଼ କଥା ଏ। ନେହେଲେ ଆର୍ ଉଷନା ଧାନ ଗଜା ହେତା କେ ରେ? ଯେ ଇ ଦୁନିଆ ନେ ଆର୍ କାର ମେହେଜି ବି ଆଜ୍ଞା, କାର ମେହେଜି ବି ଯଦି ମନେକର ଏନ୍ତିଟା ଅଛେ, ତାର ମନୁଷ ଯଦି ଠେଠ୍ ମଦୁଆ ବେଲେ ବି ନିକେ ପକ୍କା ସୁଧରି ଯିବା। ମା କସମ, ଏନ୍ତି ମେହେଜି ଗୋଟେ ଗୋଟେ ମିଲୋ ବୁଆ। ମୋର୍ ଭାଗ୍ୟ ନେ ବନେଟେ ଗୁଟେ ମିଲିଛେ। ହଏ ଗୋ। ଆ ତୋରେ ତୋକେ କିସମିସ୍ ଗୁଟେ ଦେସି। କାଁ ହେଲା ରେ? ଶୁଖଲା ଅଙ୍ଗୁରକେ କିସମିସ୍ ବଲସନ୍ ଯେ, ଆର୍ ତୋର୍ ମୋରଟା ହେଟା କଞ୍ଚା ଅଙ୍ଗୁର ଏ। ହଁ ଗୋ ଧନ, ଏକ ନମ୍ବର ଲାଗୁଛ। ସତ୍ କଥା ଆଜ୍ଞା, ମୋର୍ ମେହେଜି ଏନ୍ତି ମେହେଜି ଯାର୍ ଘରେ ଥିବା, ସେଟାକେ ଲକ୍ଷ୍ମୀବନ୍ତୀ, ଗୁଣବନ୍ତୀ, ଆର୍ ଗର୍ଭବତୀ ନି ବଲନ୍ ହୋ, ନି ହେବାର୍। ବାକି ଆଜ୍ଞା, ମୋର୍ ମେହେଜି ସତ୍ କଥା ପଦେ କହେଲା, ମଦ ପିଇ କରି ଭାଇମାନେ, ମଦ ଯଦି ପିଉଛ, ମେହେଜିର୍ ସୁଭଦ୍ରା ଟଙ୍କା ନେ ନାଇଁ ପିଅ। ନିଜର ତାକତ ଅଛେ, କମାହ ଖ। ଆରୁ ଯେନ୍ ଏକ୍ସିଡେଣ୍ଟ ହଉଛ ବିନା କାରଣ ନେ, ବାଟେ ଅକାଲ ମୃତ୍ୟୁ ହେଇଯାଉଛେ, କେନେ ପଡ଼ିକରି ମଦ ପିଇକରି ମରି ଯାଉଛ ଏକ୍ସିଡେଣ୍ଟ ନେ, ହେଟା ମୋର୍ କନିଆର ପକ୍କା ଜ୍ଞାନ ଅଛେ। ଆର୍ ଏତ୍ ଦିନୁନ୍ ମୁଇଁ ବି ଆଜ୍ଞା କାନ୍ ଧରୁଛେଁ, ଆର୍ ମୋର୍ ମେହେଜିର୍ କଥାକେ ମାନି କରି ଚଲବି, ଆର୍ ତମେ ମାନେ ବି ମାନବ ବୋଲି କରି ମୁଇଁ ଭରସା ରଖିଛେଁ। ଠିକ୍ କଥା କହେଲ। ହଏ ଗୋ। ହଏ, ମୋର୍ କନିଆ ବୋଲି ସିନା କହେଲ, ବାକି ଲୋକର୍ କନିଆ କେ ଭରସା। ମୁଇଁ ତମକେ ନିଜେ ଜନମ କରି କରି ବିହା ହେଇଛେଁ ବୋଲି ନାଇଁ, ଜନମ କଲା କନିଆ ବୋଲି ସିନା। ହଏ, ତମେ ମୋର୍ ନିଜର ଜନମ କଲା କନିଆ ଗୋ। ହଏ ଗୋ, ଟାଇମ ହେଇଯାଉଛେ, ତମେ ରଜା ଘରକେ ଡ୍ୟୁଟି ଯିବ। ହଁ, ଆର୍ ଗୋଟେ କଥା କହୁଛେଁ। କାଣା ଗୋ? ଆର୍ ଦିନ ଏନ୍ତି ମେଲା କରି କରି ନାଇଁ ଯିବ। ଏ ମା, ଏତକ ସାମନା ଘର ବୋଲି କରି ଯାଇଥିଲି। ଓ, ସାମନା ଘର ବୋଲି କରି ଯାଇଥିଲ। ହଁ। ହେନ୍ତା ହେଲେ ଅଲଗା ଦୂରକେ ଯଦି ଯିବ, ଯେନ୍ ଦିନ ବେଲେ ମେଲା ନି କରବ, ଢାକି କରି ଯିବ। ହଏ, ଆମର ଘରେ ତ ଡହ ଡହ ପୁଲା, ଏତେ ବଡ଼ ତାଲା, ଲଗେଇଦେବ, ଛୁଟବ। ଚାଲ, ଜୋରଦାର କାମ କବାର ଆମର ଘରେ ଅଛେ। ଠିକ ଅଛେ ଗୋ। ଚାଲ, ଚାଲ, ଜଲଦି ଯିମା, ଚାଲ।